ହ୍ୟାଲୋ ଗାଇସ୍, ନମୋ ବୁଦ୍ଧାୟ। ପଛଆଡ଼େ ହାଇସ୍କୁଲ ଅଛେ ଦେଖ, ଆମର ହାଇସ୍କୁଲ ଛୋଟ ଦିନେ ପଢ଼ିଛୁନୁ, 8, 9, 10 ତକ୍ ଇନେ ପଢ଼ିଛୁଁ। ତମକୁ ଭିତରକେ ଯାଇକରି ଦେଖାମି କ୍ଲାସ୍ ମାନେ କେନ୍ତା ଅଛେ। କ୍ଲାସ୍ ଖୁଲିଥିବେ କି ନି କହି ନି ହୁଏ, ଲେକିନ୍ ଯାଇକରି ଭିତରକେ ଦେଖାମି। ଚାଲ ମୋର୍ ସାଙ୍ଗେ ଆସ। ଆଜି ସ୍କୁଲ ଲାଗିଗଲାନ ପାଖ ପାଖ, ଦେଖି ପାରୁଥିବ। ଆସିଗଲାନ। ତ ୱେଲକମ୍ ପାଟନେଶ୍ୱରୀ ଉଚ୍ଚ ବିଦ୍ୟାଳୟ ରାମପୁର। ଦେଖାମି ଚାଲ ଭିତରକେ ତମକୁ ଗେଟ୍ ଆଦି। ଗେଟ୍ ଭିତର ଆଡ଼େ ତାଲା ଦିଆଯାଇଛେ। ଆ ଦେଖ, ଦେଖି ପାରୁଥିବ। ତ ଏଟାକେ ଖୁଲମା ଆର୍ ଭିତରକେ ଯିମା। ଆଦେ ଭିତରୁ ନୁ ଏନ୍ତା ଦିସି, ଆ ଦେଖ। ଦେଖିଦିଅ ଭିତରେ ଆମର ଅଫିସ୍। ଆରେ ଦାଦା ଏଇଟା ଜୁଗାଲି କରସି। ଆର୍ ଫ୍ଲାଗ ଉତ୍ତୋଳନ ଇନେ ହେସି ପୁରାପୁରି। ଦେଖି ତ, ଆର୍ ଇନେ ପରଫରମାନ୍ସ ମାନେ ବି ହେସି। ଆମର୍ ସାଇକେଲ ଷ୍ଟାଣ୍ଡ ନା ଦେଖ, ଇ ଜାଗାନେ ଆମେ ସାଇକେଲ ଷ୍ଟାଣ୍ଡ କରୁଥିନୁ ପଢ଼ି ଆଇଲା ବେଲେ। କେତେ ମଜା ଲାଗେ ଖାଲି ଇ ଦିନ ମାନେ ଭାବଲେ, ମେମୋରି ମାନେ ଏଇଟା ସବୁ। ଆର୍ ହେଇଟା ଥିଲା ବଏଜ୍ ଟଏଲେଟ୍ ରୁମ୍। ଆର୍ ଏଇଟା ଆମର୍ କମ୍ପ୍ୟୁଟର ଲ୍ୟାବ୍ ଜାଗା, ଏଇଟା ଦେଖି ପାରୁଥିବ। ତମକୁ ତ ଦେଖେଇ ନାଇଁ ପାରେ। ଆଦେ ଫାର୍ଷ୍ଟ 8th class, ଏଇଟା 8th class ଥିଲା କେଁ ହେଲେ, ହଁ, 8th class ଏଇଟା ଥିଲା। ତାରପରେ ହେ ଆଡ଼େ ଏଇଟା 9th class. ତାପରେ ହେ ଆଡ଼େ 10th class ଏଟା। ଆମେ ହାଡ଼େ 10th ତକ୍ ପଢ଼ିଛୁଁ। ଯେ ସାଂସ୍କ୍ରିଟ ଆର୍ ହିନ୍ଦୀ ଯେ ନେଇଛେ କି ନି, ଇଆଡ଼କେ ଆସିକରି କ୍ଲାସ୍ କରନ୍ ଇ ରୁମ୍ ଥି। ଦେଖି ଦେଖ, ଇ ରୁମ୍ ଥି। ଆରୁ ମ୍ୟାମ୍ ମାନକର୍ ସିଟିଂ ରୁମ୍ ଆଦି ଇନେ ବସୁଥିଲେ। ଆର୍ ଇନେ ଟିଫିନ୍ ଜାଣା ଜାଣା ଖାଇବାର୍ ଥିଲା, ଇନେ ଖାଉଥିଲେ। ଭଲ୍ କରି ଦେଖବ ବୋଲେ ଆମର୍ ହାଇସ୍କୁଲ ଏନ୍ତା ଦିଶୁଛେ। ଇଟା ଏଭେ ଏତେ ଇଟା ହେଇଛେ, ନାଇଁ ତ ଆଘ ଟିକେ ଅଲଗା ଥିଲା। ଦେଖି ପାରୁଥିବ। ଫୁଲ୍ ଗୁଟେ ଦେଖିଦିଅ, ଏଭେ ଯାକେ ଇ ଫୁଲ୍ ମାନେ ଲାଗିଛେ, ନାଇଁ ତ ଫୁଲ୍ ବେଶୀ କରି ନାଇଁ ଲାଗିଥାଇ ବଲ ତ। ଇ ଫୁଲ୍ ମାନେ ବଗିଚା ବହୁତ୍ ଟି କରି ଦେଇଛନ୍, ଗାର୍ଡେନିଂ ବହୁତ୍ କରିଛନ୍, ଲଗେଇ ଲୁଗା ଦେଇଛନ୍ ଗଛ୍ ମାନେ। ଆମର୍ ବାପା ମା ମାନକର୍ ବେଲେ ଖାଲି ଇଟା ମାନେ ଥିଲାନ, ଇ ଗଛ୍ ମାନେ ଥିଲାନ, ବେଶୀ ଗଛ୍ ନାଇଁ ଜଗେଇଥାଇ, ଖାଲି ଇ ଗଛ୍ ଜଗେଇଥିଲେ ଆର୍ ଇ ଗଛ୍ ମାନେ ନାଇଁ ଜଗେଇଥାଇ। ଆର୍ ଯା ଯା ପରଫରମାନ୍ସ ହେଲେ କିନି, ହେଠାନେ କିନି ହେଟା ପରଫରମାନ୍ସ କରନ୍, କାଣା ମାନେ ଯଦି ଜାଣା ବି ହଉ, ଫ୍ଲାଗ ଉତ୍ତୋଳନ, ତାପରେ ଏନେ ମ୍ୟାମ୍ ମାନକୁ ଯଦି କାଣା ଇଟା ଦେବେ ବୋଲେ ବି ଏନେ ସବୁ କିଛି କରନ୍। ଆର୍ ଇ ବରଗଛ୍ ଗୁଟେ ବହୁତ ଦିନନୁ ଅଛେ, ବହୁତ ଦିନନୁ ହେ ବରଗଛ୍। 8 କ୍ଲାସ୍ ପଢ଼ଲା ବେଲେ ଆମେ ଇନେ ଭାତ୍ ଖାଉଁ ସଭେ, ଇନେ ଲାଇନ୍ ଲାଗୁ, ଆରୁ ଇନେ ସଭେ ଖାଉଁ। 8 କ୍ଲାସ୍ ପଢ଼ଲା ବେଲେ ଭାତ୍ ଖାଉଁ ଦାଏଲ୍ ସାଙ୍ଗେ, ଆର୍ କାଣା କାଣା ମିଶେଇକରି ଅଣ୍ଡା ଉଣ୍ଡି ଦିଅନ୍। ଗୁଟେ ପିଲାର୍ ସାଙ୍ଗେ ମୁଇଁ ମାର୍ ଲାଗିଥିଲି ଇନେ ବସିକରି। ଇଟା ସବକରୁ ପହେଲା କ୍ଲାସ୍। ପହେଲା କ୍ଲାସ୍ ବୋଇଲେ ଇଟା ଆମର୍ ବାପା ବବା ମାନକର୍ ଟାଇମ୍ରୁ ଇ କ୍ଲାସ୍ ମାନେ ଥିଲା ଇଟା। ଇଟା ଆମେ ଦେଖି ପାରୁଥିବ, ଏବେ ଭାଙ୍ଗି ଦେଇଛନ୍। ଇଟା ତ ଭାଙ୍ଗି ଦେଇଛନ୍, ଦେଖ ଇଆଡ଼େ। ଇଟା ସବୁ ଭାଙ୍ଗି ଦେଇଛନ୍, ଇଟା ନ୍ୟୁ କାଣା ଗୁଟେ କରିପାରନ୍। ଇଟା ଆମର୍ ବାପା ମା ବେଲକର୍ ବବା ବୁବି ଥିଲା ବେଲେ ଇଟା ମାନେ ଆଗରୁ ଥିଲା, ବହୁତ ଦିନନୁ ଇଟା ଥିଲା। ତମକୁ ହେତେ ବେଲେ ଦେଖାଲି ଟଏଲେଟ୍ ବଏଜ୍ ରୁମ୍ ବୋଲିକରି, ଯେ ହେଟା ଏଛିନ୍ ଚେଞ୍ଜ ହେଇକରି ଲେଡ଼ିଜ୍ ଟଏଲେଟ୍ ହେଇଗଲାନ। ଏଛିନ୍ ବଏଜ୍ ମାନକର୍ ଟଏଲେଟ୍ ଦେଖ, ବାଥରୁମ୍। ଇଟା ହଉଛେ ବଏଜ୍, ଇଟା ସାର୍ ମାନେ ଇନେ ଇଟା କରସନ୍। ଆରୁ ହେଆଡ଼େ ବଏଜ୍ ମାନକର୍ଟା, ହେଟା ତରାଥି ବଏଜ୍ ମାନେ ଇଟା ଟଏଲେଟ୍, ବାଥରୁମ୍ କରସନ୍। ଅଫିସ୍ ବି ଚେଞ୍ଜ ହେଇଥିଲା କେଁ ହେଲେ, ମୋର୍ ବେଲେ ତ ଇଟା ମୁଇଁ ଦେଖିଛେଁ। ଇଟା ଫାର୍ଷ୍ଟ ମୋର୍ ବେଲେ ମୁଇଁ ଇଟା ମୋର୍ ଅଫିସ୍ ଏ ବୋଲି ଜାନିଛେଁ, ମୋର୍ ଟାଇମ୍ରେ ଇ ଅଫିସ୍ ଦେଖିଛେଁ। ବାକି ଅଫିସ୍ ହିଆଡ଼େ ଥାଇପାରେ। ଅଫିସ୍ ଇନେ ଇଟା କ୍ଲାସ୍ ମାନେ ଥିଲା, କାଣା କାଣା ରୁମ୍ ମାନେ ବହୁତ୍ ଥିଲା। ଇଟା ମାନେ ତ ଭାଙ୍ଗି ଦେଇଛନ୍, ଇଟା ବହୁତ ଦିନ ଥିଲା। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍ କର ଆର୍ ସେୟାର କର ଆର୍ କମେଣ୍ଟ କର। ଜହ କରି।